ତ ଆଜ୍ଞାମାନେ ନମସ୍କାର, ମୋର୍ ନାଁ ପିଣ୍ଟୁ ବାବୁ, ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ। ତ ଆଜ୍ଞାମାନେ, ଯେନ୍ଟାକି ସୁଭଦ୍ରା ଯୋଜନାର ଫରମ୍ ଆସିଛେ, ଆଉ ସେ ଫରମ୍କେ ଆପଣମାନେ କେନ୍ତା କରି ଫିଲ୍ଅପ୍ କରବେ, ଆଉ ଇ ଫରମ୍ଟା ଆପଣମାନେ କେନୁ ପାଇପାରବେ, କେନ୍ତା କରି ଆପଣମାନେ ବାହାର କରବେ, ସବୁ କିଛି ଫୁଲ୍ ଡିଟେଲ୍ସ ଭିଡ଼ିଓ ଆମେ ଜାନମା। ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଫିଲ୍ଅପ୍ କେନ୍ତା କରି କରବେ, ସେ ସବୁ କିଛି ଆଜିର ଡିଟେଲ୍ସ ଭିଡ଼ିଓ ଅଛେ। ଆଉ ଇ ଫରମ୍କେ ଆପଣମାନେ ଡାଉନଲୋଡ୍ ବି କରିପାରବେ, ଠିକ୍ ଅଛେ। ଲିଙ୍କ୍ ମିଳିଯିବା ଆପଣଙ୍କୁ ଡିସ୍କ୍ରିପ୍ସନ୍ ବକ୍ସ ତଲେ, ସେନୁ ଆପଣମାନେ ଫରମ୍କେ ବାହାର କରିପାରବେ। ବାସ୍, ତାର ଆଗରୁ ଆପଣମାନେ ଏ ଭିଡ଼ିଓକେ ଦେଖିଦଉନ୍, ଯେନ୍ଥିରେ କି ଆପଣମାନେ ଫରମ୍ ଫିଲ୍ଅପ୍ କେନ୍ତା କରି କରବେ, ସେ ସବୁ କିଛି ତାର ଉପରେ ଅଛେ ଭିଡ଼ିଓ। ତ ଚାଲୁନ୍, ଯେନ୍ଟା କି ଆମେ ଫରମ୍ କେନ୍ତା କରି ଡାଉନଲୋଡ୍ କର୍ମା, କେନ୍ତା କରି ଏଟା କର୍ମା, ସବୁ କିଛି ଫୁଲ୍ ଡିଟେଲ୍ସ ଭିଡ଼ିଓ ଜାଣିପାର୍ମା, ଠିକ୍ ଅଛେ। ଚାଲୁନ୍, ଫଟାଫଟ ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଉ ଫରମ୍କେ ଆପଣମାନେ ଡାଉନଲୋଡ୍ କରିକି, ପ୍ରିଣ୍ଟ କରିକି ଆପଣମାନେ ସୁଭଦ୍ରା ଯୋଜନାରେ ନୂଆ ଆବେଦନ କରିପାରବେ, ଠିକ୍ ଅଛେ। ତ ଚାଲୁନ୍, ଫଟାଫଟ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଯେନ୍ତା କି ଆପଣମାନେ ଦେଖିପାରୁଥିବେ, ଏଇଟା ହେଲା ସୁଭଦ୍ରା ଯୋଜନାର ଫରମ୍ ନୂଆଟା। ତ ଏଇ ଫରମ୍କେ ଆପଣମାନେ କେନ୍ତା କରି ଭରବେ, ସେଟା ମୁଇଁ ଆପଣଙ୍କୁ ଯେନ୍ଟା କି ଦେଖେଇ ଦଉଛେଁ। ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ, ଏଇ ଭଳିଆ କିଛି ଟାଇପ୍ ଫରମ୍ ଅଛେ, ଯେନ୍ଟା କି ସମ୍ପୂର୍ଣ୍ଣ ନାମ ଆଧାର ଅନୁଯାୟୀ ବା ଆପଣଙ୍କର ଆଧାର କାର୍ଡ଼ରେ ଯେନ୍ ବି ନାମଟା ଅଛେ, ସେ ନାମଟା ଇନ ଭରବେ, ଠିକ୍ ଅଛେ। ଏ ଯେନ୍ ଗୁଟେ ଗୁଟେ ବକ୍ସା ଅଛେ, ସେ ବକ୍ସାରେ ଗୁଟେ ଗୁଟେ ଅକ୍ଷର ଏକା ହିଁ ଆପଣଙ୍କୁ ପକାବାର୍କେ ପଡ଼ବା ବା ଲେଖିବେ, ଠିକ୍ ଅଛେ। ଯଦି ଆପଣଙ୍କର ତିନିଟା ନାମ ଅଛେ, ଯେନ୍ଟା କି ଆମର ଗୁଟେ ନାଁ ଥିସି, ଗୁଟେ କୁମାର ଲାଗିଥିସି, ଆଉ ଗୁଟେ ଟାଇଟିଲ୍ ଲାଷ୍ଟରେ ଥିସି, ତ ସେ ଭଳିଆ ନାଁ ବି ଆପଣମାନେ ଏଥିରେ ଲେଖିପାରବେ। ଯେନ୍ ଆପଣଙ୍କୁ ଦେଖଉଛେଁ ମୁଇଁ କିଛି ଭଳିଆ, ତ ଏଇ ଭଳିଆ ନାଁ ଦେବେ, ଗୁଟେ ବକ୍ସା ଛାଡ଼ିଦେବେ, ସ୍ପେସ୍ କରିକିରି କୁମାର ଲେଖିବେ, ଫେର୍ ମାନେ ସ୍ପେସ୍ ଦେବେ ବା ଛାଡ଼ିଦେବେ ଗୁଟେ ବକ୍ସା, ଆଉ ସେନୁ ସିଆଡ଼େ ଟାଇଟିଲ୍ ଲେଖିବେ, ଠିକ୍ ଅଛେ। ଯଦି ଆପଣଙ୍କର ନାଁ ଆଉ ଟାଇଟିଲ୍ ଲେଖବାର ଅଛେ ବେଲେ, ଆପଣମାନେ ସିରିଫ ଆପଣଙ୍କର ନାମ ଲେଖିବେ ଆଉ ଟାଇଟିଲ୍ ଲେଖିକିରି ଛାଡ଼ିଦେବେ, ଠିକ୍ ଅଛେ। ଯେନ୍ଟା କି ଆଉ ଗୁଟେ କାଣା ଥିସି କି ତିନିଟା ନାଁ ଥିସି, ଯେନ୍ଟା କି ମୁଇଁ ଆପଣଙ୍କୁ କହୁଛେଁ, ଯେନ୍ଟା କି ଗୁଟେ କୁମାର ଲାଗିଥିସି ମଝିରେ, ମିଡ଼ିଲ୍ ନେମ୍, ତ ସେ ଭଳିଆ ନାଁକେ ଇ ଭଳିଆ ଲେଖିବେ, ଯେନ୍ଟା କି ମୁଇଁ ଆପଣଙ୍କୁ ଦେଖେଇଦେଲି। ଆଉ ଯାର ଯଦି ମାନେ ନାମ ଆଉ ଟାଇଟିଲ୍ ଅଛେ, ତ ସେମାନେ କାଣା କରବେ? ସେମାନେ ଯେନ୍ଟା କିଛି ଆପଣଙ୍କର ନାଁ ଲେଖିଦେବେ, ଆଉ ଗୁଟେ ବକ୍ସା ଛାଡ଼ିଦେବେ, ଗ୍ୟାପ୍ ବା ସ୍ପେସ୍ ଛାଡ଼ବେ, ଆଉ ସିଆଡ଼େ ଟାଇଟିଲ୍ ଲେଖିବେ, ଠିକ୍ ଅଛେ। ବାସ୍, ଏତ୍କିରେ ଆପଣଙ୍କର ଯେନ୍ଟା କି ସରିଗଲା। ତାପରେ ଆଧାର ସଂଖ୍ୟା, ଆପଣଙ୍କର ଆଧାର କାର୍ଡ଼ ନମ୍ବର, 2 ନମ୍ବର ଆଧାର ନମ୍ବର କେନ୍ତା ଲେଖିବେ? ଇନ ଯେନ୍ଟା କି ଦିଆହେଇଛେ ଦେଖିପାରୁଥିବେ 448। ତ ଇ ଗୁଟେ ଗୁଟେ ବକ୍ସା ଯେନ୍ ଅଛେ, ଇ ଗୁଟେ ଗୁଟେ ବକ୍ସାରେ ଗୁଟେ ଗୁଟେ ନମ୍ବର ଏକା ହିଁ ଲାଗ୍ବା, ଆପଣଙ୍କର ଆଧାର ନମ୍ବର। ତ ସେ ନମ୍ବରକେ ଆପଣମାନେ ଭରିଦେବେ। ତ ସେ ଭଳିଆ ଅଛେ, ଯେନ୍ଟା କି ଆପଣଙ୍କର ଆଧାର ନମ୍ବର ଗୁଟେ ଗୁଟେ ମାନେ ଡବାରେ ବା ଗୁଟେ ଗୁଟେ ବକ୍ସରେ ଗୁଟେ ଗୁଟେ ନମ୍ବର ଏକା ହିଁ ଲାଗ୍ବା, ଠିକ୍ ଅଛେ। ତ ସେ ଭଳିଆ ଲେଖିଦେବେ ଡଟ୍ରେ, ତ ପେନ୍ରେ ଲେଖିବେ। ତ ତାପରେ ଯେନ୍ଟା କି ସ୍ୱାମୀ ସିଲେକ୍ଟ ଅଛେ, ଆଉ ଯେନ୍ଟା କି ପିତାଙ୍କ ନାମ ଅଛେ ଆଧାର ଅନୁଯାୟୀ ବା ଆପଣଙ୍କର ଆଧାର କାର୍ଡ଼ରେ ସ୍ୱାମୀ କିମ୍ବା ପିତାଙ୍କର ଯେନ୍ ନାମ ଯଦି ନାଇଁ ଥିବା ବେଲେ ବି ଆପଣମାନେ ସେଟାକେ ଆପଣଙ୍କର ପିତାଙ୍କ ନାମ ଏକା ହିଁ ମେନସନ୍ କରବେ। ଯଦି କିମ୍ବା ସ୍ୱାମୀର ନାଁ ବି ଯଦି ନାଇନ ବେଲେ ବି, ତବ୍ ବି ଆପଣଙ୍କର ବାପାର ନାଁ ଦେଇପାରବେ, ୟା ତ ଆପଣଙ୍କର ହଜବେଣ୍ଡର ନାଁକେ ବି ଦେଇପାରବେ, ଠିକ୍ ଅଛେ। ସେଟାକେ ଲେଖିଦେବେ, ଯେନ୍ଟା କି ଠିକ୍ ଆପଣଙ୍କର ଯେନ୍ତା ନାଁ ଲେଖିଲେ ସେ ଭଳିଆ ନାମ ଲେଖିବେ। ଯଦି ମିଡ଼ିଲ୍ ନେମ୍ ଥିବା ବେଲେ ମଝାର ନାମକେ ଦେଇଦେବେ, କୁମାର କିମ୍ବା କୁମାରୀ ଯାହାର ବି ଅଛେ ସେ ଭଳିଆ ନାମ ଲେଖିବେ, ଆଉ ସ୍ପେସ୍ ଦେଇକରି ଟାଇଟିଲ୍ ଲେଖିବେ। ଯଦି ବି ନାମ ଆଉ ଟାଇଟିଲ୍ ଅଛେ, ଦୁଇଟା ଅଛେ ବେଲେ ଆପଣଙ୍କର ନାମ ଲେଖିଦେବେ, ଟାଇଟିଲ୍ ଲେଖିଦେବେ, ବାସ୍ ସରିଗଲା ଏତ୍କିରେ। 4 ନମ୍ବରରେ ଜନ୍ମ ତାରିଖ, ଦିନ, ମାସ, ବର୍ଷ। ଦିନ ଯେନ୍ଟା କି ଆପଣଙ୍କର ଦିନ ବା ଡେଟ୍ ବା କେତେ ତାରିଖ, ମାସ ବା ମାସ ଯେନ୍ଟା କି କେତେ ମସିହା, ତାପରେ ଯେନ୍ଟା କି ବର୍ଷ ହଉଛି ଯେନ୍ଟା କି ଆପଣଙ୍କର ଇୟର, ଯେନ୍ଟା କି 1999, 1992, 93, ଜାଣା ବି ହେଇଥାଉ, ସେ ସବୁ କିଛି ଆପଣଙ୍କର ଆଧାର କାର୍ଡ଼ରେ ଦେଖିକିରି ଭରିଦେବେ, ଠିକ୍ ଅଛେ। ତ ଗୁଟେ ଗୁଟେ ବକ୍ସରେ ଗୁଟେ ଗୁଟେ ଅକ୍ଷର ଲେଖବାର୍କେ ପଡ଼ବା। ତାପରେ ବର୍ଗରେ ପାସ୍ ଚିହ୍ନ ମାରନ୍ତୁ। ଆପଣଙ୍କର ସାଧାରଣ କି ଅନୁସୂଚିତ ଜାତି, ଅନୁସୂଚିତ ଜନଜାତି, ଶାରୀରିକ ଭିନ୍ନକ୍ଷମ, ହଁ କିମ୍ବା ନା। ଆମେ ଯେନ୍ଟା କି ଭିନ୍ନକ୍ଷମ କିମ୍ବା ଇଟା ନିନ, ସେଥିର୍ଲାଗି ଆମେ ନାରେ ପାସ୍ ଚିହ୍ନ ମାରିବୁ। ଇନ ଖାଲି ପାସ୍ ଚିହ୍ନ ଦେବେ, ଠିକ୍ ଅଛେ। ଆପଣଙ୍କର ବର୍ଗ କେନ୍ଟା, SC, ST, OBC କି ଜେନେରାଲ କେନ୍ଟା, ସବୁ କିଛି ଦେଇଦେବେ। ତ ଏଇଟା ଆପଣମାନେ ଯଦି ଓଡ଼ିଆରେ ନାଇଁ ଜାନୁଛନ୍ ବେଲେ ଆପଣମାନେ ଇଂଲିଶରେ କାଣା SC, ST ଆସୁଛେ, ତାର ଏଟା ଟ୍ରାନ୍ସଲେଟ୍ କରିକିରି ବି ଆପଣମାନେ ପାଇପାରବେ, ସେନ ପଢ଼ିକରି ବି ନିଜେ ପାସ୍ ଚିହ୍ନ ମାରିଦେବେ, ଠିକ୍ ଅଛେ। ସେଟା ଗଲା। ତାପରେ ସେକେଣ୍ଡରେ ଆଧାର ସଂଯୋଗ ମୋବାଇଲ ନମ୍ବର। ଦେଖୁନ୍ ଆଜ୍ଞାମାନେ, ଇନ ଯେନ୍ ଆଧାର ସଂଯୋଗ ମୋବାଇଲ ନମ୍ବର କହୁଛେ, ଯାହାର ଆଧାର କାର୍ଡ଼ରେ ମୋବାଇଲ ନମ୍ବର ନିନ ଲିଙ୍କ କିମ୍ବା ମେନସନ୍ ନେନ, ତ ସେମାନେ କାଣା କରିପାରବେ? ବିକଳ୍ପ ମୋବାଇଲ ନମ୍ବର ବା ଅଲ୍ଟରନେଟିଭ୍ ଅଲଗା କେନ୍ସି ମୋବାଇଲ ନମ୍ବର ଗୁଟେ ବି ଯାହାଟା ବି ଦେଇକରି ବି ଇନ ଆପ୍ଲାଏ କରିପାରବେ, ଠିକ୍ ଅଛେ। ଆଧାର ସଂଖ୍ୟା ସେନ ଛାଡ଼ିଦେବେ, ତଲେ ମୋବାଇଲ ନମ୍ବର ଦେଇଦେବେ, ଠିକ୍ ଅଛେ। ଯଦି 2 ନମ୍ବର ଉପରେ ତଲେ ଦଉଛନ୍ ବେଲେ ବି ହେଇଯିବା, ହେନ୍ତା କିଛି ଅସୁବିଧା ନାଇଁନ, ଠିକ୍ ଅଛେ। ତ ଇ ଭଳିଆ ଦେବେ, 10ଟା ବକ୍ସା ଅଛେ, ତ 10ଟା ନମ୍ବର ଏକା ହିଁ ଆପଣଙ୍କର ନମ୍ବର ଦେବେ, ଠିକ୍ ଅଛେ। ତାପରେ ଜିଲ୍ଲାର ନାମ, ଆପଣଙ୍କର କେନ୍ ଜିଲ୍ଲା, ଯେନ୍ ବି ଜିଲ୍ଲା ଅଛେ ବା ଯେନ୍ଟା କି ଯେନ୍ ଡିଷ୍ଟ୍ରିକ୍ଟ ପକାବେ। ଗ୍ରାମାଞ୍ଚଳ ନିମନ୍ତେ ଯେନ୍ଟା କି ଗ୍ରାମ ବା ଆପଣଙ୍କର ଗ୍ରାମ କେନ୍ଟା, ସହରାଞ୍ଚଳ ନିମନ୍ତେ ଆପଣଙ୍କର ୱାର୍ଡ଼ ନମ୍ବର ବା ଆପଣଙ୍କର ଗାଁକେ ଦେଇପାରବେ। ତାପରେ ଯେନ୍ଟା କି ଗ୍ରାମ ପଞ୍ଚାୟତ ବା ଆପଣଙ୍କର ପଞ୍ଚାୟତ କେନ୍ଟା, ସେ ପଞ୍ଚାୟତକେ ଦେଇପାରବେ। ସହରାଞ୍ଚଳ ସ୍ଥାନୀୟ ଯେନ୍ଟାକି ଆପଣଙ୍କର କେନ୍ଟା ମାନେ ସେଟା ବି ଦେଇପାରବେ, ନିଜର ମାନେ ଗାଁକେ ବି ଦେଇଦେଲେ ଚଲିଯିବା। ତାପରେ ବ୍ଲକର ନେମ୍କେ ଦେଇଦେବେ। ତାପରେ ଯେନ୍ଟାକି ସହର ନଗର ବା ଯେନ୍ଟାକି ସେଟା ଯେନ୍ଟାକି ଆପଣଙ୍କର ଡିଷ୍ଟ୍ରିକ୍ଟ କିମ୍ବା ବ୍ଲକକେ ଦେଲେ ବି ହେଇଯାଉଛେ, ଠିକ୍ ଅଛି। ତ ଏଇ ଭଳିଆ ଦେବେ। ତ ଏନ୍ତା ଦେଇକରି ଆପଣମାନେ ଯେନ୍ଟାକି ତାପରେ ଏଇନ ଆଉ ଗୋଟେ ଜିନିଷ ଆସୁଛେ କାଣା, ଦୟାକରି ପ୍ରଯୁକ୍ତ ସ୍ଥାନରେ ପାସ୍ ଚିହ୍ନ ମାରନ୍ତୁ। ଯେନ୍ଟାକି ଆପଣଙ୍କର ଯେନ୍ଟାକି ମୁଁ ଯେନ୍ଟାକି ଓଡ଼ିଶାର ବାସିନ୍ଦା ଅଟେ, ପାସ୍ ଚିହ୍ନ ମାରବେ, ଠିକ୍ ଅଛେ। ଏନ ଗୋଟେ ବକ୍ସା ଅଛେ, ସେ ଜିନିଷକେ ଆପଣମାନେ ପଢ଼ି ପଢ଼ି କରି ବି ଆପଣମାନେ ପାସ୍ ଚିହ୍ନ ମାରି ପାରବେ। ନଚେତ ଆପଣମାନେ ଯେନ୍ଟାକି ଡାଇରେକ୍ଟଲି ଆପଣମାନେ ସବୁକେ ପାସ୍ ଚିହ୍ନ ମାରିକରି ଆପ୍ଲାଏ କରିଦେବେ, ଠିକ୍ ଅଛେ। ଅଲ୍ ଟୋଟାଲ୍ ସବୁ କିଛି ଯେନ୍ଟାକି ସବୁଥିରେ ଆପଣମାନେ ଯଦି ଏଲିଜିବଲ୍ ହେଇଯାଉଛନ୍ ବେଲେ ଆପଣଙ୍କୁ ସବୁଥିରେ ପାସ୍ ମାରିକରି ଆପଣମାନେ ଆପ୍ଲାଏ କରିବେ, ଠିକ୍ ଅଛେ। ସବୁଥିରେ ପାସ୍ ଚିହ୍ନ ମାରିଦେବେ। ଲାଷ୍ଟ ଆପଣଙ୍କର ପଲେଇ ଆସବା ତଲକେ, ଯେନ୍ଟାକି ଆପଣମାନେ ଦେଖିପାରୁଥିବେ, ଯେନ୍ଟାକି ଓଡ଼ିଶା ସରକାରଙ୍କ ଠାରୁ ଡିବିଟି ପ୍ରାପ୍ତ କରିବା ପାଇଁ ମୁଁ ମୋ ଆଧାର ସକ୍ଷମ ବ୍ୟାଙ୍କ ଆକାଉଣ୍ଟ ଏନ୍ପିସିଆଇ ମ୍ୟାପିଂ ସହିତ ସଂଯୋଗ କରିବାକୁ ମୋର ନିଷ୍ପତ୍ତି ବା ଯେନ୍ଟାକି ସେନ ଆବେଦନ ସ୍ଥିତି ଦେବେ, ତାରିଖ ଦେଇକରି, ଯେନ୍ଟାକି ସେଟା ଦେଇ ଦସ୍ତଖତ ମାରିଦେବେ ପହଲା, ଆଉ ସେଟା ଦେଇକରି ଫର୍ମକେ ଯେନ୍ଟାକି ଦେଇକରି ସ୍କାନ୍ କରିକରି ଆପ୍ଲାଏ କରିବେ।